ଆଜିର ରେସିପି ସବୁଠୁ ସ୍ପେଶାଲ, ଏକଦମ ନୂଆ ପ୍ରକାର, ଖାଇବାକୁ ବି ବହୁତ ଟେଷ୍ଟି ଲାଗିବ, ସମସ୍ତଙ୍କୁ ବି ପସନ୍ଦ ବି ଆସିବ। ରେସିପିଟିକୁ ମୁଁ ନୂଆ ଲୁକ୍ ଦେଇଛି, ତାହେଲେ ଭିଡ଼ିଓକୁ ସ୍କିପ୍ କରିବେନି, ସମ୍ପୂର୍ଣ୍ଣ ଦେଖିଲେ ଜାଣିପାରିବେ। ଆଶା କରିବି ଆଜିର ଭିଡ଼ିଓଟି ଆପଣମାନଙ୍କୁ ପସନ୍ଦ ଆସିବ। ନମସ୍କାର, ଲକ୍ଷ୍ମୀ ଓଡ଼ିଆ କିଚେନକୁ ଆପଣମାନଙ୍କୁ ସ୍ୱାଗତ କରୁଛି। 1.5 କପ୍ ଅରୁଆ ଚାଉଳ ନେଇଛି। ଚାଉଳକୁ ମୁଁ 3 ଘଣ୍ଟା ପାଇଁ ବତୁରେଇ ଦେଇଥିଲି। ଏବେ ଦେଖନ୍ତୁ, ଚାଉଳଟା ଆମର ଭଲସେ ବତୁରି ଯାଇଛି। ମୁଁ ଏବେ ତାକୁ ଭଲସେ ଧୋଇଦେବେ। ଧୋଇକି ତାକୁ ପାଣିରୁ ଛାଣିକି ଏବେ ଗ୍ରାଇଣ୍ଡିଙ୍ଗ ଜାରକୁ ସବୁ ଦେଇଦେବେ। ଚାଉଳ ସବୁ ଗ୍ରାଇଣ୍ଡିଙ୍ଗ ଜାରକୁ ଦେଇ ସାରିଲା ପରେ ନାଉ ନେଇଛି। ନାଉକୁ ଦେଖନ୍ତୁ, ଛୋଟ ସାଇଜ୍ କରି କାଟି ନେଇଛି। ନାଉକୁ ଆମେ ସେଇ ଚାଉଳ ଦିହରେ ଦେଇଦେବେ। ନାଉ ଦେଲେ ପିଠାଟା ବହୁତ ବଢ଼ିଆ ନରମ ବି ରହିବ। ନାଉ ସବୁ ଦେଇ ସାରିଲା ପରେ ଅଧା ଚାମଚ ମେଥିକି ମୁଁ ଅଧ ଘଣ୍ଟା ପାଇଁ ବତୁରେଇ ଦେଇଥିଲି। ଏବେ ଏଥିରେ ମୁଁ ମେଥି ଦେଇ ଦେଉଛି। ଏବେ ସବୁ ଦେଇ ସାରିଲା ପରେ ତାକୁ ଏଥିରେ ପାଣି ନ ଦେଇକି ଭଲସେ ଫାଇନ୍ ପେଷ୍ଟ ବନେଇବେ, କାହିଁକିନା ନାଉରୁ ଏଥର ପାଣି ବି ଛାଡ଼ିବ। ଯଦି ଆବଶ୍ୟକ ପଡ଼େ ତାହେଲେ ପାଣି ଦେବେ। ଏବେ ଦେଖନ୍ତୁ, ଆମର ବେଟରଟା କେତେ ବଢ଼ିଆ ସେ ଫାଇନ୍ ପେଷ୍ଟ ବନିଯାଇଛି। ମୁଁ ଏବେ ୟାକୁ ଅଧ ଘଣ୍ଟା ପାଇଁ ରେଷ୍ଟ କରିବାକୁ ରଖିନେବି। ଏବେ ଗୋଟେ ଚଟଣି ବନେଇବା ପାଇଁ ମୁଁ ପ୍ୟାନ୍ରେ 2 ଚାମଚ ରିଫାଇନ୍ ତେଲ ଦେଇଦେଉଛି। ତେଲକୁ ଆମେ ହାଇ ଫ୍ଲେମ୍ରେ ଗରମ କରିନେବେ। ତେଲ ଗରମ ହେଇଗଲା ପରେ ବାଦାମ ଏଥିରେ ଦେଇଦେଉଛି। ବାଦାମକୁ ଆମେ ଭଲସେ ଭାଜି ନେବେ। ଏବେ ଦେଖନ୍ତୁ, ବାଦାମଟା ଆମର ବଢ଼ିଆ ସେ ଭାଜି ହେଇଗଲାଣି। ମୁଁ ଏଥର ବାଦାମକୁ ସବୁ ବାହାର କରିନେଉଛି। ଏମିତି ଚଟଣି ଯଦି ବନେଇବେ, ଆପଣମାନେ ରୁଟି, ଭାତ ସବୁଥିରେ ବି ଏମିତି ଖାଇପାରିବେ। ସବୁ ବାଦାମକୁ ବାହାର କରିସାରିଲା ପରେ ବାକି ଥିବା ଯେଉଁ ତେଲ ଅଛି, ସେ ତେଲ ଦିହରେ ମୁଁ 1 ଚାମଚ ମଧୁରୀ ଦେଇଦେଉଛି, ଅଧା ଚାମଚ ମେଥି, ଗୋଟେ ଟମାଟରକୁ କାଟିକି ରଖିଛି, ଟମାଟର ଦେଇଦେଉଛି, ଗୋଟେ ପିଆଜ କଟା ଦେଇଦେଉଛି, ଛଅରୁ ସାତ ପାଖୁଡ଼ା ରସୁଣ, ପାଞ୍ଚରୁ ଛଅଟି କଞ୍ଚା ଲଙ୍କା, ଲୁଣ ଏଥିରେ ମୁଁ 1 ଚାମଚ ଦେଇଦେଉଛି। ଏବେ ମିଡ଼ିୟମ୍ ଫ୍ଲେମ୍ରେ 2ରୁ 3 ମିନିଟ୍ ପାଇଁ ଘୋରେଇ ଦେବେ। ଏବେ ଦେଖନ୍ତୁ, 3 ମିନିଟ୍ ଆମର ହେଇଗଲାଣି ଆଉ ଟମାଟୋଟା ବି ବଢ଼ିଆ ସେ ସିଝି ବି ଗଲାଣି। ମସଲାଟା ଆମର ଭଲସେ ଭାଜି ହେଇଗଲାଣି। ଏବେ ଆମେ ଗ୍ୟାସକୁ ବନ୍ଦ କରିକି ଥଣ୍ଡା କରିନେବେ। ଥଣ୍ଡା ହେଇଗଲା ପରେ ମୁଁ ଗ୍ରାଇଣ୍ଡିଙ୍ଗ ଜାରକୁ ଦେଇଦେଉଛି। ଜାରରେ ସବୁ ମସଲା ଦେଇ ସାରିଲା ପରେ ଏବେ ଏଥିରେ ଭାଜିଥିବା ବାଦାମକୁ ଦେଇଦେବେ। ଅଳ୍ପ ପାଣି ଦେଇକି ବଢ଼ିଆ ସେ ପେଷ୍ଟ ବନେଇ ନେବେ। ବେଟରକୁ ମୁଁ ଅଧ ଘଣ୍ଟା ପାଇଁ ରେଷ୍ଟ କରିନେଇଥିଲି। ଦେଖନ୍ତୁ, ସେ ବହୁତ ବଢ଼ିଆ ସେ ଫରମେଣ୍ଟ ବି ହେଇଗଲାଣି। ମୁଁ ଏଥିରେ ସ୍ୱାଦ ଅନୁସାରେ ଅଧା ଚାମଚ ଲୁଣ ଦେଇଦେଉଛି, ଅଧା ଗ୍ଲାସ୍ ପାଣି ବି ଦେଇଦେବେ। ବେଟରକୁ ଆମେ ଭଲସେ ଗୋଳେଇବେ। ଏମିତି ଯଦି ଚକୁଳି ବନେଇବେ, ପିଲାମାନେ ଯଦି ନାଉ ବି ଖାଉନଥିବେ, ଏହିପରି ବନେଇକି ଦେଲେ ପିଲାମାନଙ୍କୁ ବହୁତ ବି ପସନ୍ଦ ବି ଆସିବ। ଆଉ ଏ ପିଠାଟା ବହୁତ ବି ନରମ ବି ରହିବ। ଦେଖିପାରୁଥିବେ ଆମ ବେଟରର ଥିକନେସ୍ଟା କେମିତି ରହିଛି, ଏମିତି ରଖିବେ ଥିକନେସ୍କୁ। ଯଦି ଆପଣମାନଙ୍କୁ ଏ ରେସିପିଟି ପସନ୍ଦ ଲାଗିବ, ପ୍ଲିଜ୍ ଗୋଟେ ଲାଇକ୍ କରିନେବେ। ଯଦି ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରିନାହାନ୍ତି, ପ୍ଲିଜ୍ ସବସ୍କ୍ରାଇବ୍ ବି କରିନେବେ। ଗୋଟେ ତାୱାକୁ ଏବେ ଭଲସେ ଆମେ ଗରମ କରିନେବେ। ତାୱା ଗରମ ହେଇଗଲା ପରେ ମୁଁ ଏଥିରେ 1 ଚାମଚ ରିଫାଇନ୍ ତେଲ ଦେଇଦେଉଛି। ତେଲ ଦେଇସାରିଲା ପରେ ଗୋଟେ ଟିସୁ ପେପର ନେଇଛି, ଟିସୁ ପେପର ସାହାଯ୍ୟରେ ତାୱାର ଚାରିପଟ ଯାକ ଏମିତି ଲଗେଇ ନେବେ। ହାଇ ଫ୍ଲେମ୍ରେ ତେଲକୁ ଆମେ ଭଲସେ ଗରମ କରିସାରିଲା ପରେ ଏବେ ଏଇଥିରେ ମୁଁ ଅଳ୍ପ ଟିକେ ପାଣି ଦେଇକି ତାକୁ ଟିସୁ ପେପର ସାହାଯ୍ୟରେ ଭଲସେ ପୋଛି ନେବେ। ଏମିତି କଲେ ଚକୁଳିଟା ଆମର ତାୱାରେ ଲାଗିବନି ଆଉ ବହୁତ ବଢ଼ିଆ ସେ ଉଠିଯିବ ଆଉ ବହୁତ କମ୍ ତେଲରେ ବି ବନିଯିବ। ଏବେ ଦେଖନ୍ତୁ, ମୁଁ ଏଥିରେ 1 ଚାମଚ ବେଟରକୁ ଦେଇଦେଉଛି। ବେଟରକୁ ଦେଇକି ତାକୁ ଭଲସେ ଗୋଲ କରିନେବେ ପତଳା କରିକି। ଯଦି ଆପଣମାନେ ମୋଟା ବି ରଖିବେ, ତାହେଲେ ମୋଟା ବେଟର ରଖିବେ। ଗୋଟେ ପଟ ସାଇଡ଼୍ ଆମର ହେଇଗଲାଣି। ଦେଖନ୍ତୁ, କେତେ ବଢ଼ିଆ ସେ ବି ଛାଡ଼ି ବି ଯାଉଛି। ଏମିତି ଆମେ ଛଡ଼େଇକି ଆଉ ଗୋଟେ ପଟ ସାଇଡ଼୍କି ବି ସେମିତି ସେକି ନେବେ। ଏବେ ଆମର ଚକୁଳିଟା ଏହିପରି ଆମର ରେଡ଼ି ହେଇଯାଉଛି। ବାକି ଥିବା ସେମିତି ବେଟରକୁ ଏମିତି ଚକୁଳି ବନେଇ ନେବେ। ଆଉ ବହୁତ ପତଳା ପତଳା ବନିବ ଆଉ ତାର ଜାଲିଦାର ବି ବହୁତ ରହିବ ଆଉ ବହୁତ ନରମ ବି ରହିବ। ଏହିପରି ଆମେ ସବୁ ଚକୁଳି ବନେଇ ନେବେ। ବିନା ବିରିରେ ଆପଣମାନେ ନାଉ ଚକୁଳି ବି ଏମିତି ବନେଇକି ବି ଘରେ ବି ଖାଇପାରିବେ। ଏବେ ଦେଖନ୍ତୁ, ସବୁ ରେଡ଼ି ହେଇଗଲା ଆମର ନାଉ ଚକୁଳି, ତା ସାଙ୍ଗରେ ଚଟଣି। ଦେଖନ୍ତୁ, ଚକୁଳିଟା ଆମର କେତେ ନରମ ରହିଛି। ମୋ ହାତରେ ବି ତାକୁ ଜାକିକି ରଖିଲେ ବି ବହୁତ ନରମ ବି ରହୁଛି। ଚକୁଳିଟାକୁ ଦେଖିପାରୁଥିବେ, କେତେ ତାର ଜାଲିଦାର ବି ରହିଛି। ଯଦି ଆପଣମାନଙ୍କୁ ଏ ରେସିପିଟି ପସନ୍ଦ ଲାଗିଥିବ, ତାହେଲେ ଗୋଟେ ଲାଇକ୍ କରିନିଅନ୍ତୁ। କମେଣ୍ଟ କରିକି ଜଣାନ୍ତୁ ଆପଣଙ୍କୁ ଏ ରେସିପିଟି କେମିତି ଲାଗିଲା। Thank you.